ଆମର୍ ସାଙ୍ଗେ ଗୁଟେ ଗୁଟେ ଥର ଏନ୍ତି ହେସି କି ଆମେ ଆମର୍ ସାଙ୍ଗମନ୍ ସନେ ବୁଲବାର୍ ଲାଗି କିନ୍ ବାଟେ ଗୁଟେ ଯାଉଥିସୁଁ, ଆର୍ ହଠାତ୍ ଗୁଟେ ଆମର୍ ସାଙ୍ଗ ଗୁଟେ ଦେଖା ହେଇଯାଏସି, ଆରୁ ସେ ଟାଇମ୍‌ରେ ସେ ରାସ୍ତା ସାଇଡ୍ ଆଡ଼େ ଗୁପଚୁପ୍ କି ଚାଟ୍ ବିକୁଥିସି। ସେତ୍କି ଟାଇମ୍‌ରେ ଆମର୍ ସାଙ୍ଗକେ ଆମେ ଦେଖିଲେ ଆମର୍ ନିଜର୍ ସାଙ୍ଗ ଏ ବୋଲିକରି କହେବାର୍ ଲାଗି ଆମକେ ଲାଜ୍ ଲାଗ୍ସି। କେଁ କା'ଯେ ବଏଲେ କି ସେ ଟାଇମ୍‌ରେ ତୁମର୍ ବଡ଼୍ ବଡ଼୍ ସାଙ୍ଗମନେ ଥିସନ୍ ତମର୍ ସାଙ୍ଗେ। କାଲେ ଆମର୍ ସାଙ୍ଗ ଏ ବୋଲିକରି କହିଦେଲେ ଆମର୍ ଟିକେ ଭ୍ୟାଲୁ ଲସ୍ ହେଇଯିବା, ଆମର୍ ଟିକେ ପ୍ରେଷ୍ଟିଜ୍ ଲୁଜ୍ ହେଇଯିବା ବୋଲିକରି ଭାବସୁଁ। ସେ ଜାଗାରେ ଯଦି ସେ ଗୁଟେ ଗୁପଚୁପ୍ ବେପାରୀ ନେଇ ହେଇକରି ଗୁଟେ IAS officer କି କିନ୍ ଗୁଟେ ବଡ଼୍ ଅଫିସର୍ ହେଇକରି ଯାଉଥିତା ବଏଲେ ଆମେ ତାକେ ଆମର୍ ସାଙ୍ଗ ହଉ କି ନି ହଉ, ଜଷ୍ଟ ଟିକେ ଚିହ୍ନା ପରିଚୟ ହେଇଥିଲେ ବି ଧେଁ ଧେଁ ଯାଇକରି କଥାବାର୍ତ୍ତା ହେସୁଁ। ଆରୁ କଥାବାର୍ତ୍ତା ହେଇ ସାରଲା ପରେ ଲାଷ୍ଟରେ ସେଲ୍ଫି ଗୁଟେ ନିକରି ଆନିକରି ଆମର୍ ସାଙ୍ଗମନକେ ଦେଖାସୁଁ ଆର୍ କହେସୁଁ, ଇଟା ମୋର୍ ସାଙ୍ଗ ଏ, ଇଟା ମୋର୍ ମାଉସୀର୍ ପିଲା ଏ ବୋଲିକରି ସୁଖେ ସୁଖେ ବି ସମ୍ପର୍କ ଯୋଡ଼ବା ଲାଗି ଚାହେସୁଁ। ଆମର୍ ଟିକେ ଭ୍ୟାଲୁ ହାଇ ହେବା, ଆମର୍ ଟିକେ ପ୍ରେଷ୍ଟିଜ୍ ଉପରକେ ଉଠବା ବୋଲିକରି ଭାବସୁଁ। ଇ ଜାଗାରେ ଆମେ ଶିଖବାକେ ପାଇଲୁଁ ଯେ ଭ୍ୟାଲୁ ଗୁଟେ ବଡ଼୍ ଜିନିଷ୍ ଏ। ଯାର୍ ଯଦି ଭ୍ୟାଲୁ ନାଇଁ ନା ବଏଲେ ତାକେ 1 ମିନିଟ୍ ଟାଇମ୍ ଦେବାର୍ ତ ଦୂରର୍ କଥା, ଟିକେ କଥା ବି ନାଇଁ ହୁଅତ୍। ଆର୍ ଯାର୍ ଯଦି ଭ୍ୟାଲୁ ହାଇ ଅଛି ବଏଲେ 1 ମିନିଟ୍ ଜାଗାରେ କାଣା, 1 ଘଣ୍ଟା ଟାଇମ୍ ଦେଇକରି ତାର୍ ସାଙ୍ଗେ କଥାବାର୍ତ୍ତା ହେସନ୍, ଆରୁ ଲୋକ୍ ଆପେ ଆପେ ସମ୍ପର୍କ ଯୋଡ଼ବା ଲାଗି ଚାହେସନ୍। ଇଟା ଏ ଦୁନିଆର୍ ସତ୍।